ଜୟ ଶ୍ରୀ କୃଷ୍ଣା, ନମସ୍କାର। ଆଜିର ମୋର ନୂଆ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମର ସିଲୁ ଦେଖୁନ୍ କେନ୍ତା ଭିଜି ଯାଇଛେ। ବର୍ଷା ବହୁତ ହଉଥିଲା ଆମର ଆଡ଼େ। ବର୍ଷାରେ ମୁଇଁ କେନ୍ତା ଗୁରସ୍ ଦୁଇବି କହିଲେ ତାକେ ଗୁହାଲେ ଢୁକିକିରି ଦାନା ଦେଇଦେଲି। ଏଖେନ୍ ଦେଖମା, ଦାନା ତ ଖାଇ ସାରିଦେଲା, କେତେ ଗୁରସ୍ ଦେବା, କେନ୍ତା କାଁ କରବା। ମୁଇଁ ଗୁରସ୍ ଦୁହିବାର ଷ୍ଟାର୍ଟ କରବି। ମୋର୍ ଭିଡ଼ିଓରେ ବନି ରହିଥୁନ୍। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଚ୍ୟାନେଲରେ ଯଦି ନୂଆ ଆସିଛନ୍ ବେଲେ ଅଲ୍ ନୋଟିଫିକେସନ୍କେ କ୍ଲିକ୍ କରବେ ସବସ୍କ୍ରାଇବ୍ କରଲା ପରେ। ହେଲେ ଆପଣମାନେ ସବୁ ମୋର୍ ଭିଡ଼ିଓ ପାଇପାରବେ। ଗୁଟେ ଗୁଟେ କରି ୟୁଟ୍ୟୁବ୍ ଆପଣକେ ଦେବା ମୋର୍ ଭିଡ଼ିଓ ମାନ, ଆଉ ଆପଣମାନେ ଦେଖିପାରବେ। ଆଉ ଆପଣମାନଙ୍କର ଭଲ୍ ପାଇବାର ଲାଗି ଆପଣମାନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ, କାଏଁଯେ କି ମୁଇଁ ଏତେ ଜଲ୍ଦି ଏତେ ଆଗକେ ଯିବି କେବେ ଭାବି ନି ଥିଲି। ଆପଣମାନଙ୍କର ଭଲ୍ ପାଇବାର ମୋର୍ ଉପରେ ଲାଗି ରହିଛେ, ଆଉ ଏନ୍ତା ଲାଗି ରହିଥାଉ, ଯେନ୍ଟା କି ମୋର୍ ମାନେ ଇଣ୍ଟରେଷ୍ଟଟା ବଢ଼ବା ଯେ ମୁଇଁ ବି ନୂଆ ନୂଆ ଭଲ୍ ଭଲ୍ ଭିଡ଼ିଓ ଦେବାର୍ ଲାଗି ମାନେ ଇଣ୍ଟରେଷ୍ଟେଡ୍ ହେବି, ଖୁସି ହେବି। ଆଉ ଆପଣମାନଙ୍କୁ ମୁଇଁ ବହୁତ ବହୁତ ଧନ୍ୟବାଦ କରୁଛେଁ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ଦାନା ଦେଇଦେଲି, ସେମାନେ ଦାନା ଖାଉଛନ୍। ଦାନା ଖାଇ ସାରିକିରି ଏଇଟା ପାଣି ଫିର୍ ଦେଇଦେଲି ନ, ପାଣି ପିଉଛନ୍ ସିଲୁ ବି ଆଉ ଆମର ଗୌରୀ ବି। ନା ଗୌରୀ? ଗୌରୀର ବି ସିଲୁର ବି ଏଖେନ୍ ହେଇଗଲା। ଏଖେନ୍ ଗୁରସ୍ ଦୁଇବାର ଷ୍ଟାର୍ଟ କର୍ମା। ହଁ। ପହ୍ଲା, ପହ୍ଲା, ସିଲୁ ଜଲ୍ଦି ପହ୍ଲା। ଧରଲୋ, ଆମକୁ କେତେ? କେତେ ଲାଇନ୍ ହଲଉଛୁ ସିଲୁ? ଚଢ଼ି ଦେଇଛେ, ଆହୁରି ଗୁରସ୍ ଅଛେ, ବାକି ଚଢ଼ି ଦେଇଛେ ନା ସିଲୁ। ଆମର କ୍ଷୀର ଏତ୍କି ଦେଲା। ବର୍ଷାଥି ଭିଜି ଯାଇଛେ, ଟିକେ ପୁଛିଦେମା। ବର୍ଷାଥି ଭିଜି ଯାଇଛେ, ବର୍ଷା ହେଲା ନା ସିଲୁ। ଏଥର ବର୍ଷା ଦିନେ ଏନ୍ତା ଭିଜି ଯିବା, ତାକେ ପୁଛି ଲାଗ୍ବା ନା ସିଲୁ। ପୁଛିଦେଲି, ଏଖେନ୍ ସଫା ହେଇଗଲା। ଗରମ ବି ବହୁତ ଲାଗୁଛେ ନା ସିଲୁ। ଆଉ ଆଜିର ଭିଡିଓଟା ଏତ୍କିରେ ରଖମା। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ ସେୟାର ତ କରବେ ଯେନ୍ତା ହେଲେ। ଏତ୍କିଥି ରଖୁଁ। ଏଖେନ୍ ସେ ଗୁରସ୍ ଟିକେ ପିଆବା, ତାକେ ପୁଛି ପୁଛା ଦେଲେ ତାକେ ସଫା ଲାଗ୍ବା ଏଖେନ୍। ସିଲୁ, ଭଲ୍ ଲାଗୁଛେ କି ବେଟା? ଏ ସିଲୁ, ସେ ଚାଟୁଛେ ଏଖେନ୍। ତାର୍ ଛୁଆକେ ଚାଟୁଛେ, ସେ ଜାନି ପକେଇଲା ନା ମୁଇଁ ଭିଡିଓ ବନଉ ନା ସିଲୁ। ଦେ ହାଏ କହିଦେ। ଜୟ ଶ୍ରୀ କୃଷ୍ଣ, ନମସ୍କାର।